ଜୟ ମା ସମଲେଇ, ଜୟ କୋଶଲ। ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ସମସ୍ତେ ଭଲରେ ଥିବେ କହିକିରି, ଆଉ ଆମେ ବି ଭଲ୍ ଅଛୁଁ। ଆଉ ଏଇଟା ସକାଲୁ ସକାଲୁ ଏଇଟା ଦେଖୁନ୍, ମୁଇଁ ଡୁଲି ଯାଇଥିଲି, ତ ଆମର୍ ମହଲ୍ଲାକେ ଟିକେ ଦେଖିଦେଲି, ସେଟା ଟ୍ୟାଙ୍କର ଠିଆ ହେଇଥିଲା, କାଏଁ ବେଲେ ନଗର ନିଗମ ବାଲା ପାନି ନାଇଁ ଆବାର୍, ବନ୍ଦ ହେଇଯାଇଛେ 2 ଦିନ ହେଲାନ, ତ ସେଥିର୍ଲାଗି ଟ୍ୟାଙ୍କର ଆସୁଛେ। ତ ଦେଖୁନ୍, ହେଟା ମୁଇଁ ଫୁଲ୍ ଡୁଲି ଯାଇଥିଲି। ଏଇଟା ସୁହାଗନ ବାଲା ଫୁଲ୍ କହେସନ୍ ତାର୍ ନା, ଇଆଡ଼କେ କହ ତ, ଆମର୍ ଆଡ଼େ କାଣା କହେସନ୍ ଯେ ମୁଇଁ ନାଇଁ ଜାନବାର୍। ତ ଟଗର ଫୁଲ୍ ଆଉ ଇ ଫୁଲ୍କେ ମୁଇଁ ହଳଦିଆ ଫୁଲ୍ ଏଇଟା ତୁଲି କରି ଆନିଛେଁ ପୂଜା କରବାର୍ ଲାଗି। ଫୁଲ୍ ଉଲ୍ ଆନିକରି ଏଇଟା ମୁଇଁ ଥୁଇଦେଲିନ। ବନ୍ଧା ଚତରା ବି ମୋର୍ ସରିଗଲାନ। ଉଠୁନ୍ ସତ ମୁଇଁ ବନ୍ଧା ଚତରା କରସି, ଆପଣମାନେ ଜାନିଛନ୍, ଭିଡ଼ିଓରେ ଦେଖେଇଥିଲି ବି। ତାରପରେ ମୁଇଁ ହେଟା ଫୁଲ୍ ତୁଲି ଯାଇଥିଲି। ଆଉ ଏଇଟା ଦେଖା ମୁଇଁ ବେସିନ୍କେ ଟିକେ ସାଫ୍ କରିଦଉଛେଁ। ଆଉ ତାରପରେ କିନି ପୁଛା ଲଗାମା, ସବୁଆଡ଼େ ପୁଛା ଲଗାବାର ଅଛେ। ବନ୍ଧା ଚତରା ସରଲା ପରେ ତ ପୁଛା କାମଟା ପଛେ ହେସି। ଫୁଲ୍ ଉଲ୍ ତୁଲି ଆନସି, ତାରପରେ ୟୋଗା ଟିକେ କରସି। ଆଉ ଫିର୍ କିନି ଆସ୍ଥା ଚ୍ୟାନେଲ୍ ଦେଖି ଦେଖି ୟୋଗା କରିଥିଲି। ଆଉ ତାରପରେ ଏଇଟା ପୋଛା ଲଗାବାର ତିଆରି କରୁଛେଁ। ଆଉ ଏଇଟା ଦେଖୁନ୍, ମୁଇଁ ଫିନାଇଲ୍ ଦୁଇ ରକମର ଦେଇ ଦଉଛେଁ, ଗୁଟେ ବଢ଼ିଆ ମହକିସି 15 ବାଲାଟା, ଆଉ ଗୁଟେଟା କିନି ଡାକ୍ତରଖାନାରେ ଯେନ୍ତା ମହକୁଥିସି କିନି ଉଷୋ ଉଷୋ, ହେନ୍ତା ଟାଇପ୍ର। ଆଉ ନୁନ୍ ଟିକେ ଦେଇଦେଲି ମୁଇଁ। ତ ଏଇ ସବୁକେ ଦେଇକିରି ମିଶେଇକିରି ଇହାଦେ ପୋଛା ଲଗେଇଦେମା। ତାର ଆଗନୁ ଆମର୍ ଚୁନୁମୁନୁ ମାଙ୍କୁ ଟିକେ ଦେଖୁଁ, ସେମାନେ ଉଠଲେନ କି କେନ୍ତା ଯେ। ଦେଖୁନ୍ ସାଙ୍ଗମାନେ, ଦେଖୁନ୍, ଦୁହି ଜଣ ନାଇଁ ଉଠବାର୍ ତେଲ୍, 8 ବଜବାର୍କେ ଆସ୍ଲାନ, ଏଇ ଦୁହି ଜଣ ଶୁଇଛନ୍। ଏ ଦେ ଉଠୁଛେ ଗୁଟେ, ଇହାଦେକା ଦେଖୁନ୍। ଗୁଡ୍ ମର୍ଣ୍ଣିଂ ବେଟା। ହଁ, ଦିଦି ବୋଲୋ। Good morning, guys. Good morning, guys. ଆମେ ଶୁଇକରି ନି ଉଠୁ ଗାଇସ୍ କହିନେ। ଆମେ ଶୁଇକରି ନି ଉଠୁ ଗାଇସ୍। ତ ଛୁଆମାନେ ତ ନି ଉଠନ୍, ଆଦେକା ଇଟା ମାନେ ଉଠବେ, ବେଡସିଟ୍ ଉଡସିଟ୍ କେ ଝାଡ଼ମି, ଫିର୍ ତାରପରେ ଏଟା ସଫା ସୁତରା ଟିକେ କରମି ରୁମ୍ କେ, ଫିର୍ ଘରକେ ପୁଛା ଲଗାମି। ତ ସେତେବେଲେ ଯାକ ଚାଲୁ ଆମେ ଦୁସରା ରୁମ୍ ଆଡ଼କେ ପୁଛା ଲଗେଇ ଆସୁଁ, ତାରପରେ ଏଟାକେ କର୍ମା। ଏମାନଙ୍କର ଉଠୁନ୍ ଉଠୁନ୍ ଆହାଦେକା ନିଦଟା ଖୁଲି ଯେ ମାନେ ଉଠୁନ୍ ଉଠୁନ୍ 5-10 ମିନିଟ୍ ଲାଗବା ଇତାକୁ, ଫିର୍ କଟେ ଫିର୍ ଶୁଇଯିବେ। ଓ ଆହାଦେକା ଦେଖୁନ୍, ମୁଇଁ ରସୋଇ ଘରକେ ଆଉ ଗୁଟେ ରୁମ୍ କେ କିନି ମୁଇଁ ପୁଛା ଲଗେଇ କରି ଆସିଛେଁ। ଆଉ ଏଇଟା ମୁଇଁ ଆହାଦେକା ପରଛିକି ହଲ୍ କେ ଏଇଟା ପୁଛା ଲଗେଇ ଦଉଛେଁ। ଆଉ ଇସ୍ଟା ହିଁ ପୁଛା ଲଗାବାରଟା ଆପଣମାନଙ୍କୁ ଦେଖାସି, ରୁମ୍ ମାନଙ୍କୁ ନାଇଁ ଦେଖେନ ବେଶୀ, ଟିକେ ଟିକେ ଦେଖାସି। ହେନ୍ତା ହେନ୍ତା ଟିକେ ଟିକେ କରି କରି ବି ତ ବହୁତ ଲମ୍ବା ହେଇଯାଏସି ଭିଡ଼ିଓଟା ଗୁଟେ। ପୁରା ସକାଲୁ ଯଦି ରାତ୍ ଜାଗି ଟିକେ ଟିକେ କାଣା ଦେଖାମି କଲେନି, ପୁରା ବହୁତଟେ ଲମ୍ବା ହେଇଯାଏସି ଭିଡ଼ିଓ। ତ ଅତିଶେ ବି ଜହ ହେଲେ ଭଲ୍ ନା ଲାଗେ ଭିଡ଼ିଓ ଦେବାର୍ ଲାଗି, ମାନେ କି ଜହ ଲମ୍ବା ହେଲେ କହ ତ। ତ ସେଥିର୍ ଲାଗି ଟିକେ ସର୍ଟକଟ୍ରେ କରବାର୍ କେ ହେଲେ ହେନ୍ତା କରସି। ତ ଦେଖୁନ୍, ଏଟା ସବୁଆଡ଼େ ମୁଇଁ ଏଟା ପୁଛା ଲଗେଇଦେଲିନ। ତାରପରେ ମୁଇଁ ଗାଧେଇ ଗଲି ସାଙ୍ଗମାନେ, ଫିର୍ ଆସଲେ କଥା ହେମା। ହ୍ୟାଲୋ ସାଙ୍ଗମାନେ, ଜୁହାର। ସମସ୍ତେ ଭଲରେ ଥିବେ ବୋଲି ମୁଇଁ ଆଶା କରୁଛେଁ। କେନ୍ତା ଅଛନ୍ ଆପଣମାନେ ଯେ ବତାବେ। ଆଉ ଆଜିର୍ କିନି ଆପଣମାନଙ୍କୁ ମୁଇଁ ବେଶୀ କିଛି ଏନ୍ତା ନା ଦେଖେ, ସିମ୍ପଲ୍ ରୁଟିନ୍, ଆଲୁ ଟମାଟର ମୁଇଁ ସବଜି ବନଉଛେଁ। ତ ସିମ୍ପଲ୍ ଏନ୍ତେ, କାଇଁ ବେଲେ ଇମାନେ ନା ଥିଲେ କିନି ଖାନା ପିନା ବନାବାର୍ ଲାଗି ଏତ୍କି ମନ୍ ନା ଲାଗେ। ଛୁଆମାନେ ଆମେ ଦୁଇଟା କିଛି ବି ଏନ୍ତା ବନେଇକରି ଖାଇଦେସୁଁ। ଆଉ ହେନ୍ତା ତିନିଟା ଚାରିଟା ଚକୁଆ ଫକୁଆ ବନେଇକରି ଖାଇବାର୍ ଲାଗି ମନ୍ ନା କରି। ଏକଲା ଥିଲେ କିନି ଭଲ୍ ନା ଲାଗେ ଖାନା ପିନା ବନାବାର୍ ଲାଗି। ଆଉ ଛୁଆମାନେ ବି ଯଦି ନା ଥିବେ, ଗାଁ ଯାଇଥିବେ, ଆଉ ଏକଲା ଥିବ, ଆହୁରି ଆଉ ମନ୍ ନା ଲାଗେ। ଏନ୍ତା କାଣା ବିସ୍କୁଟ୍ କେଁ କାଟା ଟିକେ ଖାଇକି ରହେସି ଲାଗ୍ସି। ତ ମାନେ ଯେନ୍ତା ଆମେ ରହୁଛୁ ଚାର୍ ଜଣ କହ, ତ ଗୁଟେ ବି ଯଦି ନା ହେଲେ, କାହିଁ ଗଲେ, ନାଇଁ ନ, ଗାଁ ଯାଇଛନ୍ ବେଲେ କିନି ଟିକେ ଭଲ୍ ନା ଲାଗେ। ଛିନା ଛିନା ତ ଲାଗ୍ସି ହିଁ, ଲେକିନ୍ ଖାନା ପିନା ବି ନି ବନାବାର୍ ଲାଗି। ଛୁଆମାନେ ଆମେ ଅଛୁଁ, ଯେନ୍ଟା ବି କିଛି ବି ବନେଇକରି ଖାଇ ଦଉଛୁଁ, କି ଆମର୍ ଇମାନେ ନାନ ଯାଇଛନ୍, ତ ଇମାନେ କିନି ନାଇଁ ଥିଲେ ଭଲ୍ ନା ଲାଗେ। ଭଲ୍ ତ ନା ଲାଗେ, ସେଥି ଫିର୍ କିଛି ବନାବାର୍ ଲାଗି ଭଲ୍ ନା ଲାଗେ। ତ ହଦରା ଲାଗ୍ସି କହ ତ, ହଦରା ଲାଗ୍ସି ବନାବାର୍ ଲାଗି। କେନ୍ଟା ହେଲେ ଗୁଟେ ଟିକେ ବନେଇ ଦେସି, ଆଲୁ ଟମାଟର କି ଏନ୍ତା କିଛି ଗୁଟେ ବନେଇ ଦେସି, ଖାଇଦେସୁଁ ବୋଲିକି। ଏନ୍ତେ ବି ବହୁତ ପସନ୍ଦ ଆମର ଛୁଆମାନଙ୍କୁ ଆଲୁ ଟମାଟରର ରେସିପି ଆଉ ଟମାଟର ଯେନ୍ ଚଟନି ବନାସୁଁ ଆମେ। ତ କିନି ଆଜିର୍ ମୁଇଁ ହେଟା ଆଲୁ ଟମାଟରକେ ଝୋଲ୍ ବନେଇଦେମି ଆଉ ଭାତ୍ ବନଉଛେଁ ମୁଇଁ। ତ ହେଟା ହିଁ କରୁଛେଁ, ଆଉ କିଛି ନା ବନାବାର୍। ତ ଇମାନେ ଯାଇଛନ୍ ଗୁଟେ ମିଟିଂଥି। ତ ଗୁଟେ ମିଟିଂଥି ଯାଇଛନ୍, ଯେନ୍ଟାକି ଗୁଟେ କାମ୍ ଜଏନ୍ କରିଛନ୍, ଆଉ ଆମେ ସମସ୍ତେ ଇଟା ବହୁତ ଖୁସି ଅଛୁଁ। କାଏଁ ବେଲେ ଦେଖୁନ୍, କରୋନା ବେମାର୍ ତ ଏନ୍ତେ ଚଲୁଥିବା, ଚଲୁଛେ, ଚଲୁଛେ, କିଜାନେ କେଭେ ଛାଡ଼ବା ଯେ ଭଗବାନକେ ଜଣା ସେଟା। ତ ସବୁକେ ଯଦି ଦେଖିକରି ଘରେ ବସିକରି ଯଦି ରହିଯିମୁ, ବେଲେ କାଏଲ୍‌କେ ଯଦି କିଛି ଖାଇବାର୍ ବି ନାଇଁ ମିଲି। ଆର୍ ଦେଖ ତ, ହେନ୍ତେ ବି ଯେତ୍କି ଥିଲା ବସି ବସି ଖାଇକିରି ସକେଇ ଦେଲୁନ। ତ ଯଦି ଏନ୍ତେ ବସି ରହେଲୁ ବେଲେ କାଣା ହେବା? ପଛେ ଧୁକା ପିଇବାର୍ ଲାଗି ପଡ଼ବା, ଛୁଆମାନେ ଭୁକେ ମରବେ। ଆମେ ତ ଯେନ୍ତା ହେଲେ ବନବାର୍ ଲାଗି, ଛୁଆ ଦୁଇଟା ଅଛନ୍, ତାକର୍ ଲାଗି ଭାବବାର୍ ଲାଗି ପଡ଼ବା। ଏତେ ସ୍କୁଲ ଖୁଲବା, ଯଦି ବି ସ୍କୁଲ ନା ଖୁଲୁଛେ, ଅନଲାଇନ୍ ପଢ଼ା ହଉଛେ, ତ ଅନଲାଇନ୍‌ରେ ପଇସା ପତର୍ ସବୁ ପ୍ରକାର ଜରୁରତ ଥିସି। ତ କେହେନି ବି କଥା କହେସନ୍ କି କୁବେରର୍ ସମ୍ପତ୍ତି ବି ଯଦି ଥିବା ନା, ବସିକିରି ଖାଇଲେ ନା ପୁରେ। ତ ଏନ୍ତା ଏ, ତ ଯେତ୍କି ଥିଲା ସବୁ ଖାଇ ପିଇ ସାରିଲୁନ। ଆଉ ଆମର୍ ଦୁକାନ ଚଲବା ବୋଲି ବି ଆଉ ଆଶା ନାନ। ଆମର୍ ଦୁକାନ ଏତ୍କି ବଢ଼ିଆ ଚଲୁଥିଲା ରେଲୱେ ଷ୍ଟେସନରେ ନା, ବାକି କିଛି କରବାର୍ ଲାଗି ଜରୁରତ ନା ପଡୁଥାଇ। ବହୁତଟେ ଚଲୁଥିଲା ଦୁକାନ, ଭଲ୍ ଚଲୁଥିଲା, ଲେକିନ୍ ଆଉ ଚଲବା କି ନା ଚଲେ ସେଟା ଆଶା ନାନ। ଖୁଲବାରଟା ଖୁଲୁଛନ୍, ଲେକିନ୍ ବିକ୍ରି ବିଲକୁଲ ବି ନାଇଁ ହେବାର୍। ଟ୍ରେନରେ ଲୋକ୍ ହିଁ ନା ଆସବାର୍ ତ ବିକ୍ରି କେନ୍ ଆଡ଼ୁ ହେବା? ତ ଏନ୍ତା ହଉଛେ। ତ ସେଥିର୍ ଲାଗି କିନି ଦୁସରା କିଛି ଗୁଟେ କାମ୍ କରବାର୍ ଲାଗି ପଡ଼ବା। ଆଉ ଯେତେବେଲେ ଯେନ୍ ଲୋକ୍, ପହଲା ଯେନ୍ତା ନର୍ମାଲ ନାଇଁ ହେବା, ସବୁଆଡ଼େ ଲୋକ୍ ଟ୍ରେନରେ ଆନା ଜାନା, ସବୁ ଟ୍ରେନ୍ ଯେତେବେଲେ ନା ଚଲବା ନା, ବିଲକୁଲ ବି ଦୁକାନେ ବିକ୍ରି ନାଇଁ ହେଲେ ବି ବର୍ଷେ 2 ବରଷ ଖଣ୍ଡେ ଲାଗିଯିବା ଦୁକାନକେ ଚଲବାର୍ ଲାଗି। ତ ସେତ୍କି ଦିନ ଯାକ ତ ବସିକରି ରହି ନା ପାରୁ ନା, ଆମେ କିଛି ତ କରବାର୍ ଲାଗି ପଡ଼ବା। ତ ସେଥିର୍ ଲାଗି କିନି ମୁଇଁ ମାନେ ଗୁଟେ କାମ୍ ଇଟା କରବାର୍ ଲାଗି ଯାଉଛେଁ, ଯେନ୍ଥିର୍ ଲାଗି ମାନେ ମିଟିଂ ଦେଇଛନ୍। ତ ସେଥିର୍ ଲାଗି କିନି ଦିନେ 2 ଦିନ ଲାଗବା ତାହାକୁ ଆସବାର୍ ଲାଗି। ତ ମିଟିଂ ଦେଇଛନ୍, ସିଆଡ଼େ ରହେବେ, 2 ଦିନ ରହେବେ, ତାରପରେ ଆସବେ। ତ ଇ 2 ଦିନ ଆମେ ଏନ୍ତେ ନ ଥିମୁ, ଆଜି ତ ବାହାର ଆଡ଼େ କେନ୍କେ ବୁଲି ଯିମୁ କହିଲେ ବି ଯାଇ ନା ହୁଏ। ସ୍କୁଟି ଶିଖିଛେଁ, କିଛି କାମ୍ ନା ଦେଲା, କାଁ କରବ? ଛୁଆମାନଙ୍କର ସ୍କୁଲ ବି ନା ଖୁଲବାର୍ କି ବୁଲି ଚାଲି ବି କେହିଁ ଯାଇ ନା ହେବାର୍, ତ ଶିଖିଲେ ବି କାଁ କର୍ମା? ଦେଖା, ଛୁଆ ଦୁଇଟାକେ ଧରିକରି କେହିଁ ବୁଲେଇ ବି ଯାଇ ନା ହୁଏ। ତ ତାର୍ ବାପା ସାଙ୍ଗେ ଇଟା 1.5 ବଛର ହେଲା, ଛୁଆମାନେ ଘରେ ଥାଇକିରି ଯେନ୍ତା ବଢ଼ିଆ ଖେଲୁଥିଲେ କିନି, ତ ନା ନ, ତାର୍ ବାପା ଯାଇଛନ୍ କିନି, ଇଟା 2 ଦିନ ନା ଆସୁନ୍ କହେଲା ବେଲକି ଛୁଆମାନେ କିନି ପୁରା ବୋର୍ ହେଇଯାଉଛନ୍। ତ ମୁଇଁ ଖେଲୁଛେଁ ତାକର୍ ସାଙ୍ଗେ, ଆଉ ଅଛେ ଫିର୍ ବି ତାର୍ ବାପା ସାଙ୍ଗେ ଟିକେ ଜହ ବଢ଼ିଆ ସେ ଖେଲସନ୍ ମାନେ। पापा कहाँ गए रहे हैं? हमको बहुत याद आ रही है मुझे। पापा को पास भी नहीं पता जो मम्मा खाना बना रही है, मुझे नहीं देखने आ रहे पापा तो। पापा आएंगे बेटा, आ जाएंगे 2 दिन के बाद। रोते नहीं है मम्मा, हम लोग खेलेंगे ना, जाएंगे ना घूमने, यहीं पे खेलेंगे, ऊपर में खेलेंगे, है ना? पापा नहीं आते। पापा आएंगे बेटा, आप रो क्यों रहे हो? नहीं रोते, नहीं रोते। ଗାଇଜ୍ ମାନେ କାଁ କହେବେ? ଗାଇଜ୍ ମାନେ କାଁ କହେବେ? ଦେଖ, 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 ଆମର ପିଞ୍ଚି ବେଟା କେନ୍ତା କାନ୍ଦୁଛେ କହେବେ। अच्छी है ना हमारी नीनी? तो गुड गर्ल है, नहीं रोती है ना? बोलते मम्मा ऐसे। तो गाइस, आपको देती हूँ। ତ ସାଙ୍ଗମାନେ, ଦେଖୁନ୍, ଇଟା ରେଲୱେ ଷ୍ଟେସନ ପହଞ୍ଚି ଗଲେନ। ଇଟା ରାୟଗଡ଼ ରେଲୱେ ଷ୍ଟେସନ ଏ। ଆଉ କିନି, ଯିବାର ଆଗୁନୁ ସେ ଭିଡିଓଟା କରିଛନ୍। ଆଉ ଟ୍ରେନ୍ ତ ଠିଆ ହେଇଥିଲା, ଆପଣମାନେ ଦେଖିବେ, यहाँ ଦେଖା, ଯେନ୍ ଟ୍ରେନ୍ରେ ଯିବେ ବିଲାସପୁର ଯାଉଛନ୍। ତ ବିଲାସପୁର ଇଟା ଗଲା ବେଲର ଭିଡିଓ ଏ। ତ ବିଲକୁଲ ବି କିହେ ଭିଡ଼ ହିଁ ନାଇନ ଟ୍ରେନ୍ ଷ୍ଟେସନରେ, ଆପଣମାନେ ଦେଖି ପାରୁଥିବେ। ଆହାଦିକା କିନି ଯାହାର ଏମର୍ଜେନ୍ସି କାମ ପଡୁଛେ, ସେମାନେ ହିଁ ଜାନା ଆନା କରୁଛନ୍। ଯେନ୍ତା ରାୟପୁର, ବିଲାସପୁର, କୋରବା ପାସେ ପାସେ ଏନ୍ତା ହିଁ ଜାନା ଆନା ଚଲୁଛେ। ତ ଦୂର ଜାଗାକେ ଆହାଦିକା ବିଲକୁଲ ବି କିହେ ନାଇଁ ଯିବାର, ଆଉ ନାଇଁ ବି ଯିବାର ବି କଥା। ଆହାଦିକା ଯେନ୍ତା କରୋନାର ସ୍ଥିତି ଚଲୁଥିଲା, ଦୁସରା ଲହର ଯେନ୍ ହିସାବେ ଆସଲାନି, ବହୁତଟି ଲୋକକୁ ଦୁଃଖ ଦେଇଯାଇଛେ। ତ ସେଥିର୍ ଲାଗି ନାଇଁ ବି ଯିବାର କଥା। ସମସ୍ତେ ବଢ଼ିଆରେ ରହୁନ୍, ଘରେ ସେଫ୍ରେ ହିଁ ରହୁନ୍। ଆଉ ଦେଖିପାରୁଥିବେ, ସବୁ ଦୁକାନ ମାନେ ବି ବନ୍ଦ ପଡ଼ିଛେ। ଏଟା ସକାଲର 6 ବଜେ ଟାଇମ୍ ଏ, 6 ବଜେକେ ଟ୍ରେନ୍ ଥିଲା। ତ ସବୁ ଖାଲି ଏ ଡବା ମାନେ ଦେଖିପାରୁଥିବେ। ତ ଲୋକ୍ ବାକ୍ ନାଇଁ ଆଇଲେ ହମର ଦୁକାନଟା କାଣା ଚଲବା କହୁନ୍? ଆଉ ରେଲୱେ ଷ୍ଟେସନ ଇ ଜାଗା ନ ହିଁ ହମର ଦୁକାନଟା ଅଛେ। ତ ଦୁସରା ନମ୍ବର ଥି ଅଛେ, ଆପଣମାନକୁ ନାଇଁ ଦେଖେନ, ଘାଏ ମୁଇଁ ଭିଡିଓ ବନେଇକରି ଦେଖେଇଛେ। ଆଉ ହଉ, ଯେନ୍ଟା ବି ହଉ, ଆଜିର୍ ଦୁଃଖ ଅଛେ, କାଲିର୍ ସୁଖ ହେବା। ଭଗବାନ ସବୁ ଠିକ୍ କରବେ ବୋଲି ଇଟା ହିଁ ଭରସା ଅଛେ। କାଁ କର୍ମା ଆଉ? ତ ଦେଖୁନ୍ ସାଙ୍ଗମାନେ, ଇହାଦିକା ରାନ୍ଧମା। ତ ମୁଇଁ କଢ଼େଇ ବସେଇ ଦେଲିନ, ଗ୍ୟାସ୍ ଜଲେଇ ଦଉଛେଁ ଇହାଦିକା। ଆଉ ସେଆଡ଼େ କିନି ମୁଇଁ ଭାତ୍ ବସେଇ ଦେଇଥିଲି, ଭାତ୍ ହେଇଗଲାନ, କୁକର୍ରେ ମୁଇଁ ବନେଇଛେଁ। ତେଲ୍ ଟିକେ ଦେଇ ଦଉଛେଁ ପହେଲା, ଆଉ ଆଲୁ ଦେଖୁନ୍ ସିଝେଇକିରି ରଖିଥିଲି, ଚିଟକି ନେଇଛେଁ ଆଉ ଟମାଟର ବି କାଟି ଦେଇଛେଁ। ଆଲୁ ଟମାଟରର ରେସିପିଟା। ସୁରସୋ ଦେଇଦେଲି ମୁଇଁ 1 ଚାମଚ ଅଧା ଆଉ ଜିରା 1 ଚାମଚ। ଆଉ ସେଥି ଦେଇଦେମା କଞ୍ଚା ମିର୍ଚା। ଆପଣମାନେ ଚାହେବେ ତ ପିଆଜ ବି ଦେଇପାରବେ, ପିଆଜ ଦେଲେ ବି ହେସି। ତ ମୁଇଁ ନାଇଁ ଦିଏ, ମତେ ଭଲ୍ ନାଇଁ ଲାଗେ ଟିକେ, ହେନ୍ତି ବନାସି। ଆଉ ଦେଖୁନ୍, ଟମାଟରକେ ଦେଇଦେଲି ଆଉ 1 ଚାମଚ ହଲ୍ଦି ଦେଇ ଦଉଛେଁ ମୁଇଁ। ଇଟା ଦେବେ ତ ଦେବେ, ନାଇଁ ତ ନାଇଁ, ହଲ୍ଦି ନାଇଁ ଦେଲେ ବି ହେସି। ଆଉ ନୁନ୍ ଦେଇଦେଲି ଦେଖୁନ୍, ଯେତ୍କି ଲାଗବାର୍ କଥା। ଆଉ ଢାପି ଦେମା, ଇହାଦେକା ଘାଣ୍ଟି ଘୁଣ୍ଟା ଦଉଛେଁ। ତ ଢାପି ଦେଇଥିଲି ଆଉ ତାର୍ ପରେ ଅଲଗେଇ କରି ଦେଖୁଛେଁ। ଦେଖୁନ୍, 5 ମିନିଟ୍ ପରେ ଆଉ ଟମାଟରକେ କିନି ଭଲ୍ସେ ବିଲେଇ ଦଉଛେଁ। ଭଲ୍ସେ ନାଇଁ ବିଲଲେ କିନି ସେ ଗୁଟା ଗୁଟା ଟାଇପ୍‌ର ଥିଲେ ଭଲ୍ ନାଇଁ ଲାଗେ। ତାର୍ ପରେ ଆଲୁକେ ଦେଇକରି କିନି ଟିକେ ବାଗିର୍ ସନ୍ଥଲି ଦେମା ଟମାଟର ସାଙ୍ଗେ। ଏନ୍ତେ ସନ୍ଥଲି ଦେଲେ ଭଲ୍ ହେସି। ଆପଣମାନେ ଚାହେବେ ତ ସିଝାଲା ଆଲୁକେ ଟିକେ ପହଲାରେ ତେଲ୍‌ରେ ସନ୍ଥଲି କରି ବି ଦେଇପାରବେ। ଆଉ ତାର୍ ପରେ ଦେଖୁନ୍, ସନ୍ଥଲି ଗଲା ପରେ ମୁଇଁ ପାନି ଦେଇ ଦଉଛେଁ, ଆଉ ଟିକେ ପାନି ଦେମି, ଝୋଲ୍ କରବାର୍ ଅଛେ, ଆଉ କିଛି ନା ବନେ। ଏଟା ଇଏ ଆମର୍ ଖାନା ଆଜି। ଆଉ ସେ ଟିକେ ଦେଖୁନ୍, ମୁଇଁ ଏଇଟା ଆଧେକା ତେଲ୍ ଦେଇଦେମି ଆଉ ଲିଆ ପାପଡ଼ ଯେନ୍ ନିକେ, ଲିଆ ପାପଡ଼ ଏଟା ଛାନି ଦଉଛେଁ ମୁଇଁ, ଛୁଆମାନେ ବହୁତ ପସନ୍ଦ କରସନ୍। ତ ଏଟା ଛୁଆମାନଙ୍କର୍ ଲାଗି ମୁଇଁ ଛାନି ଦଉଛେଁ। ତ ଦେଖୁନ୍, ଏଟା ହେଇଯାଇଥିଲାନ, ଏଥର ଅଲଗେଇ ଆନମା। ଆଉ ଆମ୍ ଅଛି, ଦଶହରୀ ବାଲା ଆମ୍ ଆନିଥିଲେ, ତ ସେଇଟାକେ କିନି କାଟିଦେମି ଆଉ ଦେମି ଛୁଆମାନଙ୍କୁ ଖାଇବାର୍ ଲାଗି। ଆଉ ଗୁଟେ ମିଟିଂଟେ ବି ଅଛି। ତ ଇଟା ହେଇ ସାରଲେ ଯିମି। ଆଉ ପାପଡ଼ ହେଇଯାଇଥିଲାନ, ଇହାଦେକା ଦେଖୁନ୍ ଆଲୁ ଟମାଟର ବି ଫୁଟିଗଲା, ରେଡ଼ି ହେଇଗଲା। ଧନିଆ ପତର ଟିକେ ଦେଇଦେବେ ଆପଣମାନଙ୍କର୍ ନ ଥିବା ତ, ମୋର୍ ନ ନାଇଁ ତ ହେଥିର୍ ଲାଗି ନାଇଁ ଦେଲି। ଧନିଆ ପତର ଦେଲେ ବି ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଚାହିଁବେ ତ ଟିକେ ଗରମ ମସଲା କି ମିଟ୍ ମସଲା ବି ଦେଇପାରବେ। ତ ସାଙ୍ଗମାନେ, ଇହାଦେ ଖାନା ବନେଇ ସାରିଲିନ, ଆଉ ମୁଇଁ ଟିକେ ପଛେ ଖାଇମି। ଦୁଇ ନେନି ମାନଙ୍କୁ ଦେଇ ଦଉଛେ ଖାନା ଖାଇବାର୍ ଲାଗି। ଆଉ ଯଦି ବି ଲାଗଲା ତ ଆମର୍ ସ୍ନେହା ଏଇଠି କରି ନେଇଯିବା। ଆଉ ଗୁଟେ ମିଟିଂ ଅଛି ଇହାଦେ ଆରୋଗ୍ୟ ସମିତିର, ଯେନ୍ଟା ଆମର୍ ଓଡ଼ିଶାରେ ଆଶା କହେସନ୍, ଏନ୍ତା ଛତିଶଗଡ଼ରେ କହେସନ୍ ମିତାନି। ତ ମିତାନିର ବାଲା ମିଟିଂ ଅଛି, ଯେନ୍ଟା କି ସମାଜ ସେବା ବାଲା ଗ୍ରୁପ୍ ଏ। ତ ହେଥିର୍ ଲାଗି ମୁଇଁ ଯାଉଛେ, ମିଟିଂ ଅଛି ଆମର୍ ସେ ଘରେ ଅଛେ, ନି ତଲେ ଅଛେ ଅଙ୍ଗନବାଡ଼ିରେ। ତ ସେନ ଆମେ ମିଟିଂ ବସ୍ମୁ। ତ ଛୁଆମାନଙ୍କର ଲାଗି ଏଇଟା ଖାନା ପିନା ବାଢ଼ି ଦେଇଛେ ଆମେ, ଆପଣମାନଙ୍କୁ ଦେଖାଉଛେ। ତ ଦେଖୁନ୍, ଛୁଆମାନଙ୍କର ଲାଗି ମୁଇଁ ବାଢ଼ି ଦେଇଛେଁ ଭାତ୍ ଆଉ ଲିଆ ପାପଡ଼, ଆଲୁ ଟମାଟର ଆଉ ଆମ୍ ଖଣେ ଲେଖା ଦେଇଛେଁ। ଫିର୍ ଖାଇଲେ ଫିର୍ ନେଇକରି ଯିବେ, ରଖିଦେଇଛେଁ ତାକର୍ ଲାଗି। ତ ଛୁଆମାନେ ଆନ୍ ବେଶୀ ବେଶୀ ଖାନ୍ ବି ନି, କେତେବେଲେ ମନ୍ ଲାଗଲେ ଖାଏସନ୍ ବି, ନାଇଁ ତ ନାଇଁ ବି, ହେନ୍ତା ଏ ଛୁଆମାନଙ୍କର୍ ମନ୍ଟା। ଆଉ ଦାଇଲ୍ ଟିକେ ହେତ୍କି ପସନ୍ଦ ନାଇଁ କରନ୍ ଆମର୍ ନିନି ମାନେ, ହେଥିର୍ ଲାଗି କେବେ ବନାସୁଁ, ଆଉ ଯେବେ ଝୋଲ୍ ବାଗିର୍ ତୁନ୍ ଥିସି କି ନାଇଁ ବି ବନାଉଁ। ଏନ୍ତା ଚଲସି ଆମର୍ ଖାନା ପିନା। ଆଉ ଇହାଦେକା ତ ସ୍ଥିତି ବି ହେନ୍ତା ଅଛି, କାଁ କର୍ମା କହ। ତ ଇଟା ଉଷା ଆସିଥିଲେ ନ ମିଟିଂ ଯିବାର୍ ଲାଗି। मैं नीचे जा रही हूँ ना, वो नहीं। हाँ, कहो ठीक। ड्राइवर मिली कके जी। अब किसे नहीं आता ईमान। बिछा दे रे, बहुत बड़े चटाई है नी। बहुत बड़े। ओ सब्जी मंडी जात रही ना। अच्छा। ओ खाने लाने में। ତ ଦେଖୁନ୍ ସାଙ୍ଗମାନେ, ଆମେ ଦୁଇଟା ଆସିକରି ବସିଥିଲୁ, ତାରପରେ ଆସିଲେ ମ୍ୟାଡ଼ମ୍ ମାନେ। ଆଉ କିନି, ଆଉ ଦୁଇ ଚାରି ଜଣ ନା ବି ଆସିଥେଇ, ବେଲାର ଟାଇମ୍ ଥିଲା, କିଏ ଖାନା ବନଉଥିବା, କିଏ କାମ କରି ଯାଇଥିବା, ତ ସେଥିର୍ଲାଗି ନାଇଁ ବି ଆସି। 10 ଜଣ ଆଏସୁଁ ଆମେ, ମହିଳା ଗ୍ରୁପ୍ ଗଢ଼ିଛୁଁ। ତାରପରେ କିନି ଦେଖୁନ୍, ମିତାନିନ୍ ମାନେ ଆସିଛନ୍, ଏଟା ଆମକୁ ଶିଖା ପଢ଼ା କରସନ୍, କାଣା କେନ୍ତାଟା ବେମାର୍ ସେମାରି ସବୁ ବୁଝାସନ୍। ଆଉ ସମାଜ ସେବାଟା ଏନ୍ତା ଏ, କେହନି ଜିନିଷ୍ ବି କହୁଛନ୍ ନା, ଆମକୁ ଘର୍ ଘର୍ ଯାଇକରି ବୁଝାବାର୍ ଥିସି। ଯେନ୍ତା ଇହାଦେକା ରାସନ କାର୍ଡ଼, ଆଧାର କାର୍ଡ଼ ଇଟା ମାନେ ମାଗିକରି ନଉଛନ୍, ମାନେ କି ମଶାରୀ ମାନେ ମିଲବା ତ ସମକିରର୍ ଆଧାର କାର୍ଡ଼ ଆଉ ରାସନ କାର୍ଡ଼ର ନମ୍ବର ମାନେ କିନି ଲେଖି ଲେଖି ନଉଛନ୍, ଆଉ ସେନ ଜମା କରବେ, ଯାହାର ଗରିବୀ ରେଖା ବାଲା କାର୍ଡ଼ ଅଛି। ତ ସେମାନଙ୍କୁ ଇଟା ମିଲବା ମଶାରୀ ମାନେ। ତ ସେଟା ଇଟା ଲିଖା ପଢ଼ା ଚଲୁଥିଲା, ଆଉ ଏଟା ବୁଝଉଥିଲେ, ମାନେ କାହାର ନ ଏନ୍ତା କାର୍ଡ଼ ଅଛି ନା ନ, ଯାଇକରି ପଚରାବାର୍ ବୁଝାବାର୍, ଆଉ କାର୍ଡ଼ ମାନେ ଆନି ଆନି ସେ ନମ୍ବର ମାନେ ଏନ୍ତା ଲେଖୁଥିଲେ ଦେଖୁନ୍। ତ ଏନ୍ତା ଶିଖାସନ୍, ବଢ଼ିଆ ଲାଗ୍ସି। ଆଉ ମାସ୍‌କୁ ଘାଏ ଲେଖା ଆମେ ବସସୁଁ ଆଉ ନାସ୍ତା ପାନି ବି ହେସି ଆମର୍। कितना सारा? हाँ, तोड़ के ले। पानी। ପାନି ଗିରୁଛେ ଦେଖ, ପାନି ବସୁଛେ, ଆମର୍ ଉପରେ ପୁରା ବାଢ଼ ଆଏଲା ବାଗିର୍ ହେଇଛେ, ବୁଡ଼ି ପାଏନ୍ ଆଏଲା ବାଗିର୍ ଭରି ଯାଇଛେ ପୁରା। ଆମର୍ କପଡ଼ା ମାନେ ବି ପୁରା ଭିଜି ଯାଇଛେ। ତ ଇଟା ମିଟିଂ ସରଲା, ଉପରକେ ଇଟା ଆସିଛୁଁ, ପାନି କେତନିଟେ ପୁରା ମୋର୍ କପଡ଼ା ମାନେ ବି ସବୁ ଭିଜୁଛେ, ଆପଣ ମାନେ ଦେଖି ପାରୁଥିବେ। ଆଉ ଇଟା ପୁରା ବୁଡ଼ି ପାଏନ୍ ଆଏଲା ଲେଖା ହେଇଛେ, ଦେଖୁନ୍ ଛୁଆ ମାନେ ଖେଲୁଛନ୍। ଇ ହାଲତ ହେଇଛେ ବେଲ୍ ବୁଡଲାନ। 1 ବଜେ ନୁ ମିଟିଂ ଗଲୁ ଯେ ଆମର୍ ମିଟିଂ 6 ବଜେ ସରଲା। ତ ଇଟା ଆଇଛୁଁ। ଏ ଯେ ଏତି ଦେଖ ତ, ଫଟୋ ଖିଚସନ୍। चल, इसको बना। क्या बना रही है बेटा? मैं रोटी बना रही हूँ, हेलो। रोटी बना रही है। ଦେଖ, ଆମର୍ ମୁନୁ କେନ୍ତା ରୁଟି ବନଉଛେ ଯେ। ବଢ଼ିଆ ବନଉଛେ କିନି ଗୋଲ ଗୋଲ ଯେ କହେବ। ଆଜି ରୁଟି ବନାବାର୍ ଲାଗି ମନ୍ କଲା। ବର୍ଷା ହଉଛେ କହିକରି ଆଜି ଆମେ ରୁଟି ବନଉଛୁଁ ରାତି, ବର୍ଷା ହଉଛେ କହିକରି। ତ ଇ କହୁଛେ ମୁଇଁ ବନାମି ରୁଟି କହିକରି। ତ କେତେ ସୁନ୍ଦର ବନଉଛେ, ଦେଖି ପାରୁଥିବେ ଆପଣମାନେ। ଆମର୍ ପୁଚୁ ପହେଲା ରୁଟି ବନଉଛେ ଇଟା ଆଜି। ବେଟା, ଦେଖ ତ ଟିକେ। हाँ गाइस, हम लोग पहले बना रहे, मैं जैसे ना छोटी बना रही है ना, ऐसे मैं भी बनाती हूँ। ऐसे इन्हों देते जाएंगे मुझे, मैं बनाती जाऊंगी। ତ ମୋର୍ ନିନି ମାନେ ଜାନଲେ ନ ମତେ ହେଲ୍ପ କରବାରଟା। ଦେଖୁନ୍, ମୁଇଁ ରୁଟି ବନାଲା ବେଲେ ବି ମତେ ଇଟା ମଦତ କରୁଛନ୍ ଇମାନେ। ଗାଇସ୍, ଇଜ୍ ଖାଇବା, ଇସ୍ ରୁଟି କେ ବନେଇ କରି। ନାଇଁ, ମୁଇଁ ମମ୍ମି କେ ଦେମି ଆର୍ ଦିଦି କେ ଦେମି, ଆର୍ ମୁଇଁ ବି ଖାମି। ଦେଖୁଛ, ସମକୁ ଦେବା। हाँ, ପାପା କେ ବି ଦେମି। Very good. କେତେ ଭାବସି ଆମର୍ ମୁନୁ। ତ ରାତିର ଖାନାରେ ଆଜି ଆମର୍ ରୁଟି ବନଉଛୁଁ ଇଟା। ଆଶା କରୁଛେଁ ସାଙ୍ଗମାନେ, ଆପଣମାନଙ୍କୁ ଆଜିର ଭିଡିଓଟା ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଭିଡିଓଟା ଯେ କହେବେ। ଯଦି ବଢ଼ିଆ ଲାଗୁଛେ ଆପଣମାନଙ୍କୁ, ଲାଇକ୍ଟେ ନିଶ୍ଚୟ କରିବେ। ତ ସାଙ୍ଗମାନେ, ମୂଲରୁ ଶେଷ ଯାକ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫେର୍ ଗୁଟେ ଆମେ ନୂଆ ଭିଡିଓରେ ଦେଖା ହେମା। ସେତେବେଲେ ଯାକ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।